ହ୍ୟାଲୋ, ଆଏ ଜୟ ମା ସମଲେଇ। ତ ଦର୍ଶକ ବନ୍ଧୁ, ମୋର୍ ନାଁ ଉନ୍ମାଦ। ଆର୍ ଆଜି ଆମେ ଯାହାଙ୍କର ପାସ୍କେ ମିଲବାର୍ ଲାଗି ଆସିଛୁଁ, ସେ ଓଡ଼ିଶା ନାଇଁ, ସାରା ପଶ୍ଚିମ ଓଡ଼ିଶା ନାଇଁ, ଓଡ଼ିଶାରେ ଚାଞ୍ଚଲ୍ୟ ସୃଷ୍ଟି କରିଥିବା ଜଣେ ଏନ୍ତା ବ୍ୟକ୍ତି, ଯିଏକି ଦଣ୍ଡ ଜଗତର କୃଷ୍ଣ ଆଣ୍ଡ ତାଙ୍କୁ ବାଦଶାହ କହିଲେ ବି, ଦର୍ଶକମାନେ ବାଦଶାହ କହିଲେ ବି ସେମାନେ ବାଦଶାହ ଆଏନ୍। ତ ଚାଲୁନ୍, ଆଜି ତାଙ୍କର୍ ସାଙ୍ଗେ ମିଲମା। ସେ ଆର୍ କେହି ନାଇଁ, ଆମର୍ ଶେଷଦେବ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ନାଁ ଗାଁ ଟିକେ କହୁନ୍। ନମସ୍କାର ଶ୍ରୋତା ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଶେଷଦେବ ମହାନନ୍ଦ। ଆଉ ଆପଣମାନଙ୍କର ପ୍ୟାର ଲାଗି ବୋଲି ଆଜି ଆମେ, ଆଉ ସବୁବେଲେ ମୁଇଁ କହେସିଁ ଯେ ପବ୍ଲିକ ମୋର୍ ଭଗବାନ। ଆଜ୍ଞା, ଆଜ୍ଞା। ସବୁବେଲେ ମୁଇଁ କହେସିଁ ଆଜ୍ଞା ଯେ ପବ୍ଲିକ ମୋର୍ ଭଗବାନ। ହଁ। ଆଜି ଆମେ ବି ପବ୍ଲିକ ହିସାବେ ଆପଣଙ୍କ ନିକେ ଆସ୍ଲୁ। ଆଜ୍ଞା। ଆର୍ ଆପଣ ଯେନ୍ ରେସପେକ୍ଟ ଆମକୁ ଦେଲେ, ଆମେ ଜୀବନ ସାରା କେବେ ଭୁଲି ନାଇଁ ପାରୁ। ଆଜ୍ଞା, ଆଜ୍ଞା। ଆର୍ ମୁଇଁ ଆଗରୁ ବି କହେସିଁ କି ଆର୍ ତମେ ଆମର ଜାଣି ନାଇଁ, ମୁଇଁ ଦୁଇ ଜଣକୁ ବହୁତ ଭଲ୍ ଲାଗ୍ସି ମତେ, ସେଟା ଶେଷଦେବ ଆଜ୍ଞା ଆର୍ ଗୁଟେ ମାନସବାଦୀ। ହଁ। ମୁଇଁ ଆପଣଙ୍କର ଦଣ୍ଡ ବହୁତ ଦେଖସି। ଆଜ୍ଞା। ହଁ। ତ ଆପଣଙ୍କର ଫ୍ୟାମିଲିରେ କିଏ କିଏ ଅଛନ୍ ଆଜ୍ଞା, ଟିକେ ଦର୍ଶକ ବନ୍ଧୁ କହିଦେ। ଫ୍ୟାମିଲି ବୋଇଲେ ମୋର୍ ସ୍ତ୍ରୀ ଅଛନ୍। ଆଜ୍ଞା। ମୋର୍ ପୁଅଟେ ଝିଅଟେ। ହଁ। ଆମେ ହଉଛୁ ପାଞ୍ଚଟା ଭାଇ। ହଁ। ଆଉ ଗୁଟେ ନାନୀ, ମା ବାପା ବି ଅଛନ୍। ମା ବାପା ବି ଅଛନ୍। ହଁ। ବୋଇଲେ ଦଣ୍ଡ ଜଗତକେ ଆପଣ କେନ୍ତି ଆସ୍ଲେ, ଟିକେ ଦର୍ଶକ ବନ୍ଧୁ କହିଦେତେ ବୋଇଲେ। ଯିଏ କି ମୋର୍ ପୂଜ୍ୟ ଗୁରୁ, ହଁ। ମୁଇଁ ଗୁରୁ ବୋଲି ମାନସି, ଆର୍ ମାନୁଥିଲି ବି ଆର୍ ମାନୁଛେଁ ବି। ଆଜ୍ଞା। ତ କାଣା ପୁଅ ଯେତେ ଜାଣା ଭୁଲ କଲେ ବି, ହଁ। ଯେ କାଣା ବାପା କାଣା ପୁଅକେ ଇନକାର କରବେ? ନାଇଁ, ନାଇଁ, ନାଇଁ। କେବେ ବି ଇନକାର ନାଇଁ କରନ୍। ପାନି କେବେ ଦୁଇ ଭାଗ ହେସି କେଁ? ହଁ, ସେଥିର୍ଲାଗି ମୋର୍ ପୂଜ୍ୟ ଗୁରୁ ରାମଚନ୍ଦ୍ର ସୁନା। ଆଜ୍ଞା। ଆର୍ ସେ ମୁଇଁ ଗୁରୁଙ୍କ ଲାଗି ଆଜି ଦଣ୍ଡ ଜଗତକେ ଆସି ପାରିଛେ। ଆଜ୍ଞା। ବୋଇଲେ ଇ ଯେନ୍ ଆପଣ ଦଣ୍ଡ ଜଗତକେ ଆସ୍ଲେ, ଆପଣ କେନ୍ତି ଜାନ୍ଲେ କି, ଆଗରୁ ଛୋଟ୍ ବେଲୁ ଆପଣ କେନ୍ତି ଜାନ୍ଲେ କି ମୁଇଁ ସିଙ୍ଗର ହେମି ବୋଲିକରି ଆପଣ? ଦେଖୁନ୍, ଯେତେବେଲେ ମୁଇଁ ସ୍କୁଲରେ ପଢ଼ଲା ବେଲେ, ଆଜ୍ଞା। ମୁଇଁ ତାମାନେ ସ୍କୁଲରେ ଆମର ପଦ୍ୟାଂଶ ହୁଏ, ହଁ, ଆଜ୍ଞା। ଆପଣମାନେ ବି ତ ପଢ଼ିଥିବେ ନା? ଆଜ୍ଞା, ଆଜ୍ଞା। ସ୍କୁଲରେ ଯେତେବେଲେ ପଦ୍ୟାଂଶ ହୁଏ, ହଁ। ତାମାନେ ସଙ୍ଗ କମ୍ପିଟିସନ ବି ହୁଏ। ଯେନ୍ତା ବିଜ୍ଞାନ ମେଳା ହଉ କହୁଥିଲେ, ହଁ, ଏବେ ଆନୁଆଲ ଫଙ୍କସନ। ସେତେବେଲେ ମୁଇଁ ସାର୍ଟିଫିକେଟ ପତ୍ର ବି ପୁରା ଫାର୍ଷ୍ଟ କ୍ଲାସ ପାଏଁ। ଆଜ୍ଞା। ଫାର୍ଷ୍ଟ ସାର୍ଟିଫିକେଟ ମାନେ ଦିଅନ୍ ମତେ, ମୋର୍ ଗୀତ ମାନେ ଶୁନେଇ କରି। ହଁ। ଧୀରେ ଧୀରେ ଗାଇ ଗାଇ ଆସୁଥିଲି। ହଁ। ଆର୍ ଯିଏ କି ମୋର୍ ଗୁରୁ ରାମଚନ୍ଦ୍ର ସୁନା କୀର୍ତ୍ତନ କରସନ୍। ଆଜ୍ଞା। କୀର୍ତ୍ତନ ବି ମାହିର ଆଏ। ହଁ, ଆମେ ତ ସେ ଆମର୍ ଗାଁରେ ବି କୀର୍ତ୍ତନ ପାର୍ଟିରେ ଥିଲେ। ହଁ। ତ ସେ କୀର୍ତ୍ତନ ଯେତେବେଲେ ଆସନ୍, ଯେତେବେଲେ ମୁଇଁ କୀର୍ତ୍ତନ କରି ଆସନ୍, ମୁଇଁ ଯେତେବେଲେ ଗାଏଁ, ହଁ। ଟିକେ ଟିକେ ଛୋଟ୍ ଥାଏ ତ, ହଁ। ବୋଇଲେ ବାବୁ ଭଲ୍ ଗାଉଛେ ବୋଲି ମତେ ଦିନେ ଦିନେ ଆଶୀର୍ବାଦ କରନ୍। ହଁ। ଆର୍ ଧୀରେ ଧୀରେ ତାକର୍ ଗୁଟେ ଆଶୀର୍ବାଦ ଲାଗିଗଲା, ଆଉ ତାକର୍ ଲାଗି ମୁଇଁ ଦଣ୍ଡ ଜଗତକେ ଆସ୍ଲି ଆର୍। ପଲେଇ ଆସ୍ଲେ। ଆର୍ ଆପଣ ଯେନ୍ ଦର୍ଶକ ବନ୍ଧୁ ମାନେ ସଭେ ଚାହେଁସନ୍ କି ଆପଣଙ୍କର କାଏଁ ଗୋଟେ ଯାଦୁ ଅଛେ ଯେ ଦର୍ଶକ ମାନଙ୍କୁ ଝୁମେଇ ପାରସନ୍, ସେଟା ଟିକେ କହିଦଉନ୍ ଟିକେ। ତ ଭାଇ, ହଁ। ଠିକ୍ ହେ। ହଁ। ତ କଳାର ଗୁଟେ ଗୀତର ଗୁଟେ ମାଧୁର୍ଯ୍ୟ ଥିବାର କଥା। ହଁ, ହଁ। ବୁଝିଲ? ଆମେ ଗୀତ ଗାଉଛୁଁ, ହଁ। ସୁର, ତାଳ, ଲୟ। ହଁ। ସୁର, ତାଳ, ଲୟ ରଖିକିରି ଗୀତ ଗାଇଲେ ପବ୍ଲିକ ଖୁସି ହେସନ୍। ହଁ। ବୁଝିହେଲା? ହଁ। ଯଦି ସୁର ସାଇଡ୍ ଯଦି ନାଇଁ ଗୀତ ଗା, ତାର ଗୀତ ସୁର ସାଇଡ୍ ବି ନାଇଁ ପଡ଼ବାର୍ ବୋ। ହଁ। ଏନ୍ତା ଗୁଟେ କହେସନ୍ ଶ୍ରୋତା ବନ୍ଧୁ। ହଁ। ଆଉ ସୁର ସାଇଡ୍ ଆମର୍, ମୁଇଁ ଅବା ଆମେ ସେ ବିଷୟବସ୍ତୁ ଜାନୁ ବା ନାଇଁ ଜାନୁ। ନାଇଁ ଜାନୁ। ହେଲେ ଗୀତକେ ସୁର ସାଇଡ୍ ଗାଇଲେ ଭାଇ ପବ୍ଲିକକେ ଭଲ୍ ଲାଗ୍ସି। ହଁ। ଆର୍ ଦର୍ଶକଙ୍କର ଗୁଟେ ପ୍ରଶ୍ନ ଥିଲା, ଇଟା ବରଗଡ଼ରୁ ପଚରେଇଥିଲେ କି, ହଁ। ଶେଷଦେବ କେନ୍ତା କହେସନ୍ କି ଯଦି ଦର୍ଶକଙ୍କୁ ନଚେଇ ନାଇଁ ଜାନବ, ତ ଦଣ୍ଡ ଛାଡ଼ି ଦିଅ କହେସନ୍। ବୋଇଲେ ସେଟା କାଏ କହେସନ୍? ଦେଖ, ଯଦି ଦର୍ଶକ ମାନଙ୍କୁ ଯଦି ନଚେଇ ନାଇଁ ପାରୁଛ, ଦଣ୍ଡ ନାଇଁ କର। ହଁ। ମୁଇଁ ୟୁଟ୍ୟୁବରେ କହିଛେଁ ବି, ହଁ, ହଁ। ତ ଏଛେନ୍ କହିଲେ ବି ତ କିଛି ଅସୁବିଧା ନାଇଁ ନ। ହଁ। ତମେ କାହାକେ ନେଇକିରି ନାଇଁ କହେ। ହଁ। ବୁଝି ହେଲା ଆଜ୍ଞା? ଆଜ୍ଞା। ତ ଯେତେବେଲେ ମୁଇଁ ଏଣ୍ଟ୍ରି କରୁଥିମି, ପିଲାମାନେ, "ଶେଷଦେବ, ସେଟା ଗୁଟେ କୁଟ ହୋ।" ହଁ, ଶେଷଦେବ, ଆମେ ବି ଶୁନିଛୁ। "ଏ ଭାଇ, ଆସ, ଆସ, ପାଖକେ" ବୋଲେ ମତେ କେନ୍ତା ଗୁଟେ ମେଡାଲ ଦେଇଦେବେ। ହଁ। ଆର୍ ଗାଅ ହୋ ଭାଇ ସେଟା। ଆରେ ପବ୍ଲିକ ଚାହୁଁଛନ୍ ଭାଇ, କାଇଁ ନାଇଁ ଗାଏମା? ଆଜ୍ଞା, ଆଜ୍ଞା। ପାଞ୍ଚ ମନ 25 ପ୍ରକୃତି। 25 ପ୍ରକୃତି। କିଛି ଲୋକ ସମ୍ବଲପୁରୀକେ ପସନ୍ଦ ନାଇଁ କରନ୍, ହଁ। କିଛି ଲୋକ ବିଷୟବସ୍ତୁ ପସନ୍ଦ କରବେ, ହଁ। କିଛି ଲୋକ ଅଡିଏନ୍ସ, ହଁ। ସମ୍ବଲପୁରୀକେ ପସନ୍ଦ କରବେ। ଆଜ୍ଞା। ତ କାଣା, ଦୁହେ ଅଭେ କୁଲେକୁ ଆମେ ଦେଖିଲେ ଜି। ଆଜ୍ଞା, ଆଜ୍ଞା। ହଁ, ଆଜ୍ଞା। ବୁଝି ହେଲା? ହଁ। ତ ଦୁହେ ଅଭେ କୁଲେକେ ଦେଖମା ବୋଲେ ତେବେ ଯେ ଆମେ ସକ୍ସେସ୍ ହେଇପାରମା। ସେଥିଲାଗି ମୁଇଁ କହେସି ଯେ ବାବୁରେ, ପବ୍ଲିକ ଯଦି ନଚେଇ ଯଦି ନାଇଁ ପାରୁଛ, ଦଣ୍ଡ ନାଇଁ କର। ମୁଇଁ କାହାକେ ନେଇକିରି ନାଇଁ କହେ। ଲେକିନ୍ ଅଲଗା ଲୋକମାନେ ଭାବସନ୍ ଏଟା ଆମକୁ କହେସନ୍ କି, ନାଇଁ, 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 ଆର୍ କହେସନ୍, ଲେକିନ୍ ଦର୍ଶକ ବନ୍ଧୁ, ସେଟା କାହାକେ ନାଇଁ କହେସନ୍, ହଁ। ସେଟା ଆକ୍ଚୁଆଲି ପବ୍ଲିକକେ ଖୁସ୍ କରବାର୍ ଲାଗି କହେସନ୍। କହେସି ଭାଇ। ଆର୍ ଗୁଟେ କଥା କି, ହଁ। ଆପଣ ଆଗ ଥିଲେ ମାତୃଶକ୍ତି ଦଣ୍ଡରେ ଥିଲେ, ମାତୃଶକ୍ତି ଦଣ୍ଡ କେନ୍ତା ଛାଡ଼ିଦେଲେ? ଦେଖ ଭାଇ, ମାତୃଶକ୍ତିରୁ ଆଜି ଆମେ ନାଁ କମେଇଛୁଁ। ଆଜ୍ଞା। ମାତୃଶକ୍ତିରୁ ଆଜି ମାତୃଶକ୍ତି ଦଣ୍ଡ ବୋଲେ ଜଗତ ଜାନିଛେ। ହଁ। ତ ଆଜି ସେ ମାତୃଶକ୍ତିରେ ଆମେ ନାଁ କମେଇଛୁଁ, ଆଜି ଅଲଗା ଦଣ୍ଡ ପାର୍ଟିରେ ଆସିକି ନାଁ କମେଇଛୁଁ ବୋଲେ ଭଲ୍ ନାଇଁ। ନାଇଁ, ହଁ। ମାତୃଶକ୍ତିରେ ଆମେ ନାଁ କମେଇଛୁଁ, ମାତୃଶକ୍ତିରେ ସକ୍ସେସ୍ ହେଇଛୁଁ। ତେବେ ଯେତେବେଲେ ଭାଇ ପିଲାମାନେ ଯଦି ଇଆଡ଼େ ସିଆଡ଼େ ଯେତେବେଲେ ହେଇ ବସଲେ, ମୁଇଁ ଆସଲି ନିଜେ, ହଁ। ମୁଇଁ କୌଣସି ନିକେ ନେଇ ଯାଏ ବୋଇଲି, ନିଜେ ଆସିକରି ପାର୍ଟିଟେ କଲି। ମତେ ଦୁଇଟା କଲ୍ ମିଲଲେ ବି ଭଲ୍, ଆଜ୍ଞା। ସେମିତିରେ ପାଞ୍ଚଟା କଲ୍ ମିଲଲେ ବି ଭଲ୍, ସେମିତିରେ ଗୁଟେ ମିଲଲେ ବି ଭଲ୍। ତ ଆର୍ ଜଣେ ମତେ ପଚରେଇଥିଲେ, ଆଜ୍ଞା। ଯେ ଶେଷଦେବ ଆଜ୍ଞା ଅଧିକା ଟିକେ ପଇସା କହିଦଉଛନ୍, ଟିକେ 2-4 ହଜାର କମାଲେ ଆମେ ଶେଷଦେବ ଆଜ୍ଞାଙ୍କନୁ ଯାଏତୁ ବୋଲି ମତେ କମେଣ୍ଟ କରି କହିଛେ। ସିଓର ଭାଇ, ଯେନ୍ ଭାଇ ବି କମେଣ୍ଟ କରି କରି କହିଛେ, ସେ ଭାଇକେ ମୋର ଆଶୀର୍ବାଦ। ହଁ। ଆରୁ ନିଶ୍ଚୟ ଯିମା ଭାଇ, ଆପଣ ହେନ୍ତା ନର୍ଭସ୍ ନାଇଁ ହେବେ, ସିଓର ଯିମି। ଆପଣଙ୍କର ନେକେ କାଁ ହେଲା ଯେ ନାଇଁ ଯିମା ଭାଇ, ଆପଣ ମାନେ ଡାକିଛନ୍, କାଁ ଯେ ନାଇଁ ଯିମା? ହେଲେ ଭାଇ, ଅତି ରତିରେ କମ୍ କଲେ ଟିକେ ଯାଇପାରମି। ହେଟା ବି ସତ କଥା। ହଏ। ଦାଦା, ମୁଇଁ ଆର୍ ଗୁଟେ କଥା ମୁଇଁ ଭାବୁଛେଁ, ଦର୍ଶକ ମାନେ ଭାବୁଛନ୍ କି ଆପଣ ଗୁଟେ ଭଜନଟେ ଗାଇ ଦେତେ ବୋଲେ, ଦଣ୍ଡର ଗୁଟେ ଗାଇ ଦେତେ ବୋଲେ ଭଲ୍ ହେତା। ବେଶୀ ତ କଥା କହିଲେ ବି ଭଲ୍ ନାଇଁ ସେ। ଆଉ ପବ୍ଲିକ ବି ବୋରିଂ ହେବେ ନ। ହଁ। ତ ସେଥିଲାଗି ଯେନ୍ ଗୁରୁ, ଯିଏ କି ମୁଇଁ ଗୁଟେ ଲେଡିଜଟେ ଗୁରୁ କରିଛେଁ, ହଁ। ଆଉ ସେ ହେଲେ ଅମୃତ, ହଁ। ଆର୍ ଗୁଟେ ଅମାତ ଆଜ୍ଞା ବୋଲସନ୍। ହଁ। ଆଉ ତାଙ୍କର ମୁଇଁ ଗୀତଟେ ଗାଇମି। ଆଜ୍ଞା। ତ ଅମୃତ ଲେଖିଛନ୍। ହଁ। ମୁଇଁ ତ ଦେବକୀ ମାତାର, ଦୁଃଖୀ ଶଙ୍ଖାଳି ମୁଇଁ, ଯଶୋଦାର ଗଳାହାର ବଂଶୀଧର। ମୁଇଁ ତ ଦେବକୀ ମାତାର, ଦୁଃଖୀ ଶଙ୍ଖାଳି ମୁଇଁ, ଯଶୋଦାର ଗଳାହାର ବଂଶୀଧର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ଶ୍ରୀ ସତ୍ୟ ଯୁଗରେ ଭକ୍ତଙ୍କ ବିକଳେ, ଶ୍ରୀ ସତ୍ୟ ଯୁଗରେ ଭକ୍ତଙ୍କ ବିକଳେ, ମୁଇଁ ତ ମାରିଥିଲି ହିରଣ୍ୟାସୁର ବଂଶୀଧର। ମୁଇଁ ତ ମାରିଥିଲି ହିରଣ୍ୟାସୁର ବଂଶୀଧର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ତ୍ରେତୟା ଯୁଗରେ ଦଶରଥ ଘରେ, ମୁଇଁ ତ ଜନ୍ମି ହୋଇଥିଲି ଅଯୋଧ୍ୟା ନଗରେ। ତ୍ରେତୟା ଯୁଗରେ ଦଶରଥ ଘରେ, ମୁଇଁ ତ ଜନ୍ମି ହୋଇଥିଲି ଅଯୋଧ୍ୟା ନଗରେ। ପିତୃର ସତ୍ୟ ପାଳିବା ନିମନ୍ତେ, ପିତୃର ସତ୍ୟ ପାଳିବା ନିମନ୍ତେ, ମୁଇଁ ତ ମାରିଥିଲି ଦଶ ଶିର ବଂଶୀଧର। ମୁଇଁ ତ ମାରିଥିଲି ଦଶ ଶିର ବଂଶୀଧର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ଆପଣଙ୍କର ଇ ସୁରଟା, ଆଜ୍ଞା, ମତେ ଏଠି ସାଙ୍ଗେ ସାଙ୍ଗେ ନଚେଇ ଦେଲା। ଆଜ୍ଞା। ସେଥିର୍ ଲାଗି ଅଡିଏନ୍ସ ବି ସାଙ୍ଗେ ସାଙ୍ଗେ ନାଚି ପକାସନ୍। ଦୁଇଟା ଯୁଗ ଅଛେ ତାଲ୍। ଆଜ୍ଞା। ଦ୍ୱାପର ଯୁଗରେ କଂସ ବନ୍ଦୀ ଘରେ, ହଁ। ଦ୍ୱାପର ଯୁଗରେ କଂସ ବନ୍ଦିଶାଳେ, ମୁଇଁ ତ ଜନ୍ମ ହୋଇଥିଲି ଦେବକୀ ଉଦରେ। କେଡ଼େ ଦୁଃଖର କଥା। ଆଜ୍ଞା, ଆଜ୍ଞା। ଦ୍ୱାପର ଯୁଗରେ କଂସ ବନ୍ଦିଶାଳେ, ମୁଇଁ ତ ଜନ୍ମ ହୋଇଥିଲି ଦେବକୀ ଉଦରେ। ମାତା ପିତା ଦୁଃଖ ଦେଖି ପଦ୍ମମୁଖ, ମାତା ପିତା ଦୁଃଖ ଦେଖି ପଦ୍ମମୁଖ, ମୁଇଁ ତ ମାରିଥିଲି କଂସ ସୁର ବଂଶୀଧର। ମୁଇଁ ତ ମାରିଥିଲି କଂସ ସୁର ବଂଶୀଧର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ତ ଏ କଳି ଯୁଗେ, ହଁ ଆଜ୍ଞା। ଏ କଳି ଯୁଗରେ ଶ୍ରୀ ନୀଳକଣ୍ଠରେ ମୁଇଁ ତ ଦାରୁ ରୂପେ ଅବତାର ବଂଶୀଧର। ମୁଇଁ ତ ଦାରୁ ରୂପେ ଅବତାର ବଂଶୀଧର। ଇଟା ଲେଖିଦେଲେ ଅମୃତ ହରଷ ମନର। ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ମୋର୍ ତ, ମୋର୍ ତ, ମୋର୍ ତ ଯୁଗେ ଯୁଗେ ଅବତାର। ଦର୍ଶକ ବନ୍ଧୁ, ଇ ଗୀତଟା କେନ୍ତା ଲାଗଲା ଆପଣ କମେଣ୍ଟ କରିକି କହେବେ। ଆର୍ ଗୁଟେ ଦାଦା, ମୁଇଁ ପଚରାବାର୍ ଲାଗି ଆପଣଙ୍କୁ ଚାହୁଁଛେ ଯେ, ଆଜ୍ଞା। ଆପଣ ଦଣ୍ଡ ଦେଖସନ୍ କି ନି? ବାଃ, ଯେନ୍ ଦିନ ମୁଇଁ ଦଣ୍ଡ ନାଚିଲି ଭାଇ, ଆଜ୍ଞା। ଦଣ୍ଡକେ ପୁରା ମୋର୍ ଫୁଲ୍ ଇଣ୍ଟରେଷ୍ଟ। ଫୁଲ୍ ଇଣ୍ଟରେଷ୍ଟ। ମୁଇଁ ଗୁଟେ ରାପିଡ୍ ଫାୟାର କରମି। ଆଉ ରାପିଡ୍ ଫାୟାର କରଲେ ଆର୍ ଗୁଟେ ମୁଇଁ ପଚରି ଦଉଛେ କି ବିପିନ ଆଜ୍ଞାଙ୍କର ଆପଣଙ୍କର କେନ୍ତା ଅଛେ ରିଲେସନ୍? ଶୁଣ ଭାଇ, ହଁ। ଆମେ ସବୁ କଳାକାର ସମାନ। ହଁ। ଆଉ ସେ କଳାକାର ଆଗକେ ଗଲା, ଏନ୍ତା ହେଲା, ଏନ୍ତା ହେଲା, ଏଇଟା ଗୋଟେ ଭୁଲ ମେସେଜ। ହଁ। ବୁଝିଲ କି ନି? ହଁ। ତ ସେଥିଲାଗି ମୁଇଁ ସବୁ କଳାକାର ମୋର୍ ଲାଗି ଭଗବାନ ଭାଇ। ହଁ। ଆରୁ ମୁଇଁ ଯାହା ଜାନସି ଭାଇ, ଦଣ୍ଡ କରସି। ଲେକିନ୍ ଅଡିଏନ୍ସ କହେସନ୍ କି ଯେତେ ବି କୃଷ୍ଣ ଅଛନ୍ ଏକା ଶେଷଦେବ ବୋଲି କହେସନ୍। ଇଟା ମୁଇଁ ସିରିୟସଲି କହୁଛେ, ଇଟା ମୁଇଁ ନା କହବା, ଦର୍ଶକ କହେସନ୍। ନାଇଁ, ମୁଁ ଶବ୍ଦଟା ବହୁତ ଖରାପ। ଆଜ୍ଞା। ହେଲା। ନା, ଆପଣ ନାଇଁ କହେଲେ କି ଦର୍ଶକ କହେସନ୍। ତ ସେଟା ପବ୍ଲିକର ଡିମାଣ୍ଡ ଅଛେ, ପବ୍ଲିକର ପ୍ୟାର ଅଛେ ନା, ଯେ ଶେଷଦେବକେ ନୁରସନ୍। ନୁରସନ୍। ଆର୍ ମୁଇଁ ଗୁଟେ ରାପିଡ ଫାୟାର ଆପଣଙ୍କର ନେ ଖେଲବାର୍ ଲାଗି ଚାହୁଁଛେ। ହଁ। ସେଟା ଆମେ ସମସ୍ତଙ୍କର ନେ ଖେଲସୁଁ। ଆଜ୍ଞା। ଆପଣଙ୍କୁ ମୁଇଁ କିଛି ନାଁ କହେମି, ଆପଣଙ୍କର ଚଏସ୍ କହେବେ। ଦଣ୍ଡ ଜଗତର କହେବେ। ରାଧା ଭିତରେ ଆମେ ପଚରାମା, ଚୁନି ବଗର୍ତ୍ତି, ରୀନା କୁମ୍ଭାର, ସପୁର ନାଗ କି ରିଙ୍କି ବାଗ, ଆପଣଙ୍କୁ କାହାକେ ଚଏସ୍ ଲାଗ୍ସି? ସବେ ଭଲ୍ ଭାଇ। ନାଇଁ, ଆପଣଙ୍କୁ ଗୁଟେ କହେବେ, କାହାକେ ଚଏସ୍ ଲାଗ୍ସି? ମୁଇଁ କାହାକେ ଦୁଃଖ ପାଇବାର କଥା ନାଇଁ କହେ। ହଁ। ସବେ ମୋର୍ ଲାଗି। ଆପଣଙ୍କୁ କାହାଟେ ବେଶୀ ଭଲ୍ ଲାଗ୍ସି? ନାଇଁ, ସମସ୍ତଙ୍କର ରୋଲ ମତେ ଭଲ୍ ଲାଗ୍ସି। ଭଲ୍ ଲାଗ୍ସି। ହଁ ଭାଇ। ଆର୍ କୃଷ୍ଣ किसी से कम नहीं ना। ହଁ। कोई भी किसी से कम नहीं है। ନାଇଁ, ନାଇଁ। वो तो सही बात है। ହଁ। ଆର୍ ଗୁଟେ କଥା କହେମି, କୃଷ୍ଣ ମଧ୍ୟରେ ଆପଣଙ୍କୁ କେନ୍ କୃଷ୍ଣ, ମୁଇଁ ନାଁ ନାଇଁ କହେ, ଆପଣଙ୍କର ଚଏସ୍ କେନ୍? ଶେଷଦେବ ଛାଡ଼ିଦେଲେ। ହଁ। ଶେଷଦେବ ତ କିଙ୍ଗ, ସେଟା ମୁଇଁ ବି ଜାନିଛେ, ଦର୍ଶକ ବି ଜାନିଛେ। ହଁ। ଆପଣଙ୍କୁ ଛାଡ଼ିଦେଲେ, ଆପଣ କାହାଟା ବେଶୀ ଦେଖସନ୍? ନାଇଁ, ନାଇଁ, ମୁଇଁ କାହାଟା ତ ବେଶୀ ଦେଖସି, ହେନ୍ତା ନାଇଁ, ହଁ। ସମସ୍ତଙ୍କ ଦଣ୍ଡ ଦେଖସି। ହଁ। ନା, ବେଶୀ ବି ଟିକେ ମୁଇଁ ଯଦି ବେଶୀ ମୁଇଁ ଗୁଟେ ଆପଣଙ୍କର ସବସ୍କ୍ରାଇବର, ଆର୍ ମୁଇଁ ଆପଣଙ୍କର ଦଣ୍ଡ ବେଶୀ ଦେଖସି। ନାଇଁ, ଆର୍ ଲୋକଟା ବି ଶୁଣୁନ୍ ଆଜ୍ଞା, ହଁ। ଦେଖୁନ୍, ଦଣ୍ଡ ଜଗତର ବଏଲେ ଏଛେନ୍ ମାହିର ମାହିର ଲୋକ୍ ବଏଲେ ହେଲେ ରସିକ ସାହୁ, ହଁ, ବିପିନ ଜାଲ ଆଜ୍ଞା। ତ ଇମାନେ ଦଣ୍ଡ କାଣା ଯେ ଟିକି ନିକି କି ତାକର କେନ୍ କୋଣ ଅକୋଣ ସବୁ ବାରି ନେଇକି ସେମାନେ ଜାଣିଛନ୍ ସବୁ। ହଁ। ତ ସେମାନଙ୍କର ଦଣ୍ଡ ମାନେ ବି ମୁଇଁ ଦେଖସି। ଆଜ୍ଞା। ଆଉର୍ ସେମାନଙ୍କର ଦଣ୍ଡ ମାନେ ବି ମତେ ଭଲ୍ ଲାଗ୍ସି। ହଁ। ଆରୁ ସେମାନେ ଦଣ୍ଡକେ ଏଛେନ୍ ବଞ୍ଚେଇଛନ୍ ଭାଇ। ହଁ। ବୁଝିହେଲା? ଆଉ କାହାର ଦଣ୍ଡ ନାଇଁ ଦେଖେଁ ବୋଲେ ମାନେ ନି, ମୁଇଁ ସମସ୍ତଙ୍କର ଦଣ୍ଡ ଦେଖସି। ସେଟା ସତ କଥା, ଲେକିନ୍ ଆବୁ ବେଶୀ କାହାକେ ପସନ୍ଦ ଲାଗ୍ସି? କେନ୍ କୃଷ୍ଣକେ, ବିପିନ ଜାଲ ଆଜ୍ଞା, ରସିକ ସାହୁ ଆଜ୍ଞାକୁ ଛାଡ଼ିଦେଲେ? ଶୁଣୁନ୍ ଆଜ୍ଞା, ହଁ। କାହାକେ ମୁଇଁ କିଛି କମ୍ କରବାର୍ ଲାଗି ନାଇଁ ଚାହେଁ। ହଁ। ସବୁ କଳାକାର ସମାନ। ହଁ। ସବେ, ଆରେ ଭାଇ, ଯେ ଯାହା ଜାନିଛେ ତାହା କରବା। ସବୁ ଦଣ୍ଡୁଆ ସମାନ। ହଁ। ଆପଣ କେବେ ମକ୍ସିର ଆଜ୍ଞାଙ୍କ ସାଙ୍ଗେ ମିଲିଛନ୍? ହଁ, ମୁଇଁ ଦିନେ ନାଚିକିରି ଆସୁଥିଲି। ହଁ। ମୁଇଁ ପାଟନାଗଡ଼ ପ୍ରୋଗ୍ରାମ ଥିଲା। ଆଜ୍ଞା। ଆର୍ ବୈରାସର ବଲସନ୍ ଗୁଟେ ଆମର ହେନେ। ହଁ। ଆମେ ଗୁପଚୁପ ଖାଉଥିଲୁ, ଆର୍ ମକ୍ସିର ଆଜ୍ଞା ଆସିଗଲେ। ହଁ। ଯେତେବେଲେ ମକ୍ସିର ଆଜ୍ଞା ଆସିଗଲେ, ହଁ। ତ ଯେତେବେଲେ ମତେ ଦେଖିଦେଲେ, ଇପା, ମୋର୍ ପୁତୁରା ବୋଇଲେ ମତେ, ସେମାନେ ତ ଆମର ମହାନନ୍ଦ ନା। ହଁ। ତ ଯେତେବେଲେ ଆମକୁ ପୁତୁରା ବୋଇଲେ, କାକା ନମସ୍କାର ବୋଇଲି। ହଁ। ଆଉ ସେତେବେଲେ ପଞ୍ଚୁ ଢୁଲିଆ, ହଁ। ପଞ୍ଚୁ ପଞ୍ଚା ଯେନ୍, ହଁ, ହଁ, ଲକ୍ଷ୍ମୀଶ୍ରୀର, ହଁ, ହଁ। ସେ ଢୁଲିଆ ବି ଯେତେବେଲେ ଥିଲେ, ସେନା ଗୁଟେ ଏପିସୋଡ ବନେଇଦେଲି, ହଁ। ସେନା ବି ପବ୍ଲିକ ମତେ ବହୁତ ପ୍ୟାର ଦେଇଛନ୍। ହଁ। ସେ ଚ୍ୟାନେଲ ବି ବହୁତ ଆଜିକେ ବହୁତ ଭ୍ୟୁ ଗଲାନ। ହଁ। ଭେଟସି ଆଜ୍ଞା। ଆପଣଙ୍କର ଆର୍ ଗୁଟେ ଚ୍ୟାନେଲ ଅଛେ, ସେଟା ଗ୍ରୋ ନାଇଁ କରବାର କି କାଣା? ଆପଣଙ୍କର ଆର୍ ଗୁଟେ ଚ୍ୟାନେଲ ଥିଲା, ଆପଣ କେନ୍ଟା ଆଜ୍ଞା? ସେଠି ଭିଡିଓ ନାଇଁ ଛାଡ଼ବାର? କେନ୍ଟା ଆଜ୍ଞା? ଶେଷଦେବ କୃଷ୍ଣ ନାଇଁ, ଆର୍ ଗୁଟେ ଆପଣଙ୍କର ଚ୍ୟାନେଲ ଥିଲା? ନାଇଁ ଆଜ୍ଞା, ମୋର ଗୁଟେ ନ ଚ୍ୟାନେଲ, ମୋର ଶେଷଦେବ କୃଷ୍ଣ ଅଫିସିଆଲ। ଆର୍ ଗୁଟେ ଆପଣଙ୍କର ଚ୍ୟାନେଲ ଆମେ ଦେଖିଥିଲୁ କି ସେଟା କିଏ ଯେ ନାଇଁ କହି? ନାଇଁ, ସେଟା ତ ଚ୍ୟାନେଲ ବାଲେ ତ ବହୁତ ଅଛନ୍। ହଁ। ତ ସେଥିଲାଗି ମୋର ଶ୍ରୋତା ବନ୍ଧୁ, ହଁ। ଆର୍ ଆମେ ବେଶୀ କଥାବାର୍ତ୍ତା ନାଇଁ ହେଇକରି, ହଁ। ଆର୍ ଆମେ ମୋର ପ୍ରଦୀପ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ, ସେ ଭାଇ ଆସିଛନ୍। ହଁ। ଆଉ ଆପଣମାନେ ସେ ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉର୍ ଭାଇ, ଆମର ଇ ଏପିସୋଡଟା କେନ୍ତା ଲାଗଲା ଯେ ଆପଣ ଆମକୁ କମେଣ୍ଟ କରିକି ଜଣାବେ। ଏତ୍କି କହିକି ରହୁଛୁ। ନମସ୍କାର। ଶେଷଦେବ ଆଜ୍ଞାଙ୍କ ସାଙ୍ଗେ ମୁଇଁ ଉନ୍ମାଦ ଖୁରା, ଜୟ ମା ସମଲେଇ, ସମସ୍ତଙ୍କୁ ନମସ୍କାର।